Hello friends, welcome back to my YouTube channel. ଆଉ ଗୁଟେ ନୂଆ ଭିଡିଓରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଏବେ ଫିଲହାଲ ଅଛୁ ଆମେ ଆମ ଛତ୍ ଉପରେ। ଆଉ ଏଇ ଟାଇମ୍ରେ ଯେନ୍ତା ଜାଣିଥିବ, ବ୍ଲଗ୍ ଗୁଟେ ତାର୍ ମାନେ ବହୁତ ଟ୍ରେଣ୍ଡରେ ଚାଲିଛେ। ବହୁତ ବ୍ଲଗର ମାନେ କାଣା କରସନ୍ କି ତାଙ୍କର ଲାଇଫଷ୍ଟାଇଲ୍କେ ନେଇକରି ଡେଲି ବ୍ଲଗ୍ ବନାସନ୍। ତ ମୁଇଁ ବି ଆଜି ଡେଲି ଟାଇପ୍ର ବ୍ଲଗ୍ ବନାବାର ଷ୍ଟାର୍ଟ କରି ଦଉଛେଁ। ତ ଫ୍ରେଣ୍ଡସ୍, ଏବେ ଫିଲହାଲ ଅଛୁଁ ଦେଖ ଇ ଘରେ, ଆଉ ଏବେ ଚାଲିଛେ ଡ୍ୟାନ୍ସ ରିହର୍ସାଲ୍। ପ୍ରାକ୍ଟିସ୍ ହେଇ ସାରିଲା ପରେ ଏବେ ସୁଟିଂ ମାରମୁ ଦେଖ। ଆଉ ମୋର୍ ଭାଇ ଏବେ ସ୍କୁଲ ଯିବା। ଏ ଦେଖ, ସିତୁ ମାନେ ସମସ୍ତେ ଅଛନ୍ ଇନ। ତ ଫ୍ରେଣ୍ଡସ୍, ଇହାଦେ ଆଉ ଟିକେ ହେଲେ ଆମେ ସୁଟିଂ ମାରମୁ। ଭିଡିଓରେ ଲାଗି ରହି ତ ବହୁତ ଇଣ୍ଟରେଷ୍ଟିଂ ହେବା। ତ ଚାଲ। ତ ଫ୍ରେଣ୍ଡସ୍, ଇହାଦେ ଇଟା ଡ୍ୟାନ୍ସ ପ୍ରାକ୍ଟିସ୍ କରି ସାରିଲା ପରେ ଦେଖ, ଇନ ପଛଆଡ଼େ ସୁଟିଂ ମାରୁଛନ୍। ସିତୁ ଏକଲା ଏବେ ଜଷ୍ଟ ନାଚୁଛନ୍। ଦେଖ। ମିଷ୍ଟେକ୍ ହେଇଗଲା ତ ମୁଇଁ ତୁମକୁ ବ୍ୟାକ୍ କ୍ୟାମେରାରେ ଦେଖୁଛେଁ ର। ନି ହେଲା, ମିଷ୍ଟେକ୍ ହେଇଗଲା। କେନ୍ତା କରବି, ଇଆଡୁ ତ କରସି। ଏଇଟା ବି ଭଲସେ ହେଇପାରନି ଦେ। ହାଡୁ କରବୁ ବାକି ପୁରା ଚଟକି କିନା କରବୁ, ଜାନଲୁ କି? ଏ ବୁଆ। କେନ୍ତା ଲାଗୁଛେ ଏତେ ଖରାରେ? तू हारेगा नहीं, जीतेगा। नहीं जीतेगा। जीतेगा, ସିଓର। ତ ଗାଇସ୍, ଦେଖ କେତେ ଖରାରେ ସୁଟିଂ ମାରୁଛୁଁ, ପ୍ଲିଜ୍ ଟିକେ ସପୋର୍ଟ କର ଜଲଦି ନା ବୋ। ହଁ ବୋ। ହଁ, ସପୋର୍ଟ କର। ଦେ, ଦେ। ତ ଦେଖ, ପହଲାଟା ନି ହେଲା, ଇହାଦେ ସେକେଣ୍ଡ ଥର ଟ୍ରାଏ। कोशिश करने वाले को कभी हार नहीं होता। हार नहीं होता। ଦେ, ଦେ, ଦେ। होता है। ଦେଖ, ସୁଟିଂ ମାରୁଛନ୍ ଏବେ। ଆଗୁ ଆଗୁ ବିଟ୍ ମାରିଦେଲି। ଫେର୍ ଥରେ ଗୁନ୍ଦିଲେ ଦେଖ। ଫ୍ରେଣ୍ଡସ୍, ଦେଖ, ସିତୁ ଦୁଇଥର ଗୁନ୍ଦିଲେ ନ, ଇହାଦେ ହେବା କି ନି? ଇହାଦେ ପୁରା ହେବା। ହେବା ତ? ହଁ। नहीं होगा। होएगा। होएगा। ଦେଖମା ଯେ ଚାଲ। ତମର ଘରେ କୁନିଆ ଆସିଛନ୍ ହେଟା। ତ ଦେଖ, ସିତୁ ଫେର୍ ଥରେ ରେଡ଼ି ହେଇଗଲେ ନାଚବାର୍ ଲାଗି, ଦୁଇଥର ତ ଗୁନ୍ଦିଲେ ନ। ତ ଫ୍ରେଣ୍ଡସ୍, ଆମେ 2 ଘଣ୍ଟା ପରେ ଇହାଦେ ସୁଟିଂ ସୁଟାଂ ମାରଲୁ, ଆଉ ଇହାଦେ ସିତୁ ସାଙ୍ଗେ ବାହାରୁଛେଁ ଦେଖ, ଆମର୍ ଖେତ୍କେ ଯିବାର୍ ଲାଗି। ମିର୍ଚା ଆନମୁ, ତୁଲମୁ, ଜଗେଇଥିଲୁ, ଯେନ୍ଟା ଭିଡିଓରେ ଥରେ ଦେଖେଇଥିଲି। ଆଉ ଏବେ ତ ଫିଲହାଲ ଯାଉଛୁଁ, ତ ଚାଲ ଯିମା। ନ ଦେଖ, ଛୋଟୁ ଡନ୍ କେନ୍ତା ଖେଲୁଛେ। ଏ, ଆଜି ସ୍କୁଲ ନାଇଁ ଯାଇ? ସ୍କୁଲ ନାଇଁ ଯାଇ? ସ୍କୁଲ ଯାଇଥିଲୁ କି ନି ସ୍କୁଲ? ଯାଇଥିଲି। ଯାଇଥିଲୁ? ହ୍ୟାଲୋ ଗାଇସ୍ ବୋଲ। ସ୍କୁଲରେ। ଯାଇଥିଲୁ, ପଲେଇ ଆସିଲୁ ନ? ଠିକ୍, ଠିକ୍, ଠିକ୍। ତ ଚାଲ ଯିମା, ଆମେ ଖେତ୍କେ ଟିକେ ଯିମା ଇହାଦେ। ତ ଫ୍ରେଣ୍ଡସ୍, ଆମେ ବର୍ତ୍ତମାନ ଇହାଦେ ଖେତ୍କେ ପଲେଇ ଆସିଲୁ ନ। ଆଉ ଦେଖ, କେତେ ଜିନିଷ୍ ଆମର୍ ଖେତେ କରାହେଇଛେ। ଇଟା କେନ୍ ଗଛ୍ ଯେ ନାଇଁ ଜାନି। ଆଉ ହଲ୍ଦି ଗଛ୍ ଏଟା, ହଲ୍ଦି ଗଛ୍। ହଲ୍ଦି ଗଛ୍ କେଁ? ହଁ। ଆଉ ଇଟା ଦେଖ, ଆମର୍ ଧାନ୍ ଇଆଡ଼େ କପା କରିଛୁ। ଖେତ୍କେ ଗୁଟେ ଆସ୍ଲେ ପୁରା ଗୁଟେ ଅଲଗା ମଜା ଏ ନି? ପୁରା ମସ୍ତ ଲାଗ୍ସି ନା, ମାଇଣ୍ଡ ଫ୍ରି ହେଇଯାଏସି ଗାଇସ୍। ମାଇଣ୍ଡ ଫ୍ରି ହେସି ପୁରା ଖେତ୍କେ ଆସ୍ଲେ। ସୋଚ୍ ବୁଲି ଆସ୍ଲେ ଭଲ୍ ଲାଗ୍ସି, କାମ୍ ଥିଲେ ଟିକେ ଭଲ୍ ନି ଲାଗେ। ଇଟା ଦେଖ, ଆମର୍ ଖେତ୍ର ଧାନ୍ କରିଛୁ ଇଟା ଦେଖ ଗାଇସ୍, ଆମର୍ଟା। ଆଉ ଇହାଦେ ତ ଆଉ ଟିକେ ଦୂର୍ ଯିମୁ ତେଲ୍ ମିର୍ଚା ତୁଲବାର୍ ଲାଗି, ପୁରା ସେ ଆଡ଼େ ଅଛେ। ଇହାଦେ ତ ସିତୁ ସାଙ୍ଗେ ଯାଉଛୁ, ସିତୁ ମିର୍ଚା ତୁଲି ଲାଗବେ। ତ ଦେଖ, ଇଟା ହେଲା ଆମେ ମିର୍ଚା ଜଗେଇଛୁଁ, ପଲେଇ ଆସ୍ଲୁନ ଇନ୍କେ। ଆଉ ଇଟା ଜହ୍ନି ଗଛ୍, ତାପରେ ସିଆଡ଼େ ସବୁ ଚାଷ୍ କରାହେଇଛେ। ତ ଇନ ତ ଇହାଦେ ମିର୍ଚା ନି ତୁଲୁଁ, ସେନ୍କେ ଯିମୁ। ଆଉ ସିଆଡ଼େ ବି ଜଗାଇଛେ ତ ହେନ୍କେ ତୁଲି ଯିମୁ। ଇଟା ଔଷଧ ଦିଆହେଇଛେ ଆଜି, ତ ସେନ୍କେ ଯିମୁ। ଇଟା ମାନେ ସବୁ ଦେଖ କରାହେଇଛେ, ଝୁଲେର୍ କରାହେଇଛେ, ତାପରେ ଯେତେ ସବୁ କରାହେଇଛେ ପନିପରିବା। ଆଉ ତ ଏଇ ଇହାଦେ ପଲେଇ ଆସ୍ଲୁ। ଦେଖ, ଇଟା ମିର୍ଚା ଜଗାଇଛେ, ତ ଇନ ଏବେ ତୁଲମୁ। ତୁଲମୁ। ଜାନେନି ତୁଲି ତୁଲା। କେନ୍ତା ତୁଲବ ଜାନଛ? ମିର୍ଚା କି ନି, ତାର୍ ମାନେ ଇଟା ଥୋ, ହେନ୍ତା ତୁଲ। ଇଟା ତ ଅଛି। ଓଜନ ହେସି ଭକୁଆ। ଇଏ ବା ଶାନ୍ତନୁ ଦେଖ। ତ ଗାଇସ୍, ଦେଖ, ଇଟା ଶାନ୍ତନୁ କେଡ଼େଟା ତୁଲିଛନ୍ ଆଉ ମୁଇଁ କେଡ଼େଟା ତୁଲିଛେଁ ଦେଖ। ଇ ବା କାହାର ସିଧା ତୁଲବ ଯେ ଗାଲି ନି ଖାବେ। ଓ, ହେନ୍ତା ବୋଲୁଛ। ମିର୍ଚା ହେଡ଼େ ଫଲିଛେ, ମୋର୍ କେଁ ଦୋଷ ଏଟା? ତ କଷିଟା ଗୁଟେ ଅଲଗା ଆଉ ବତଲାଟା ଗୁଟେ ଅଲଗା। ଦେଖ ଗାଇସ୍, ପୁରା ଲାଲ୍ ଲାଲଟା ପୁରା। ମିର୍ଚା ଯେ ଯେ ଖାଏବ, କମେଣ୍ଟ କରବ। ଯେ ଯେ ଘିନବ, କମେଣ୍ଟ କର, ନାଇଁ କେଁ? ଫ୍ରିରେ ବି ମିଲବା। ନାଇଁ, ନାଇଁ, ପଇସା ଲାଗ୍ବା। ନାଇଁ, ନାଇଁ, ପଇସା ଲାଗ୍ବା ବୁଆ। ବହୁତଟେ ଅଛେ ଗାଇସ୍, ଦେଖ, ସେ ଆଡ଼େ ବି ଅଛେ, ଇଆଡ଼େ ବି ଅଛେ। ତ ଏତେ ମିର୍ଚା କାଁ କରବେ ଶାନ୍ତନୁ? ଇବା ବିକୁନି କେଁ? ବିକବ ଯେ, ସାଙ୍ଗମାନକେ ଫ୍ରିରେ ଦେବାର୍ କଥା। ସାଙ୍ଗମାନେ କେନ ମିର୍ଚା ଖାଇବେ ଯେ। ତ ଗାଇସ୍ ଦେଖ, ଇହାଦେ ମିର୍ଚା ତ ତୁଲୁଛୁଁ। ମୁଇଁ ଗୁଟେ ଗୁଟେ ଖାଲି ତୁଲି ଲାଗୁଛେଁ। ମିର୍ଚା କଣ୍ଟାକ୍ଟ କର ଗାଇସ୍, କିଏ କିଏ ନେବ ବୋଲେ। ଗାଇସ୍, ଟାଇମ୍ଟେ ଥିଲା ଯେ ମିର୍ଚା ଜଗେଇଥିଲୁଁ, ଇହାଦେ ଯେ ଫାଇନାଲି ଫଲି ସାରଲାନ, ଆଉ ତୁଲୁଛୁଁ ଇହାଦେ। ଯେନ୍ତା କଲେ ବି ତାର୍ ମାନେ କେନ୍ ବୋଲସନ୍ କି, इंतज़ार का फल मीठा होता है। ହେଲେ ଇଟା ତ ପୁରା ସେ କାଣା କି? ମିଠା ନି ଲାଗେ, ଇଟା ପୁରା ହାଉ କରବା। ହାଉ କରବା ନା? ହଁ। ମିଠା ଲାଗ୍ସି ବେ। କେନ୍ତା ଜାନିଛ? ପଏସା ବିକି କରି ବିକଲେ ମିଠା ଲାଗ୍ସି। ହଁ, ହେଟା ତ। ଦେଖ ଗାଇସ୍, ଗୁଟେ ଗଛେ କେତେ ମିର୍ଚା ଫଲିଛେ ଦେଖ, ଆଦି। ଏ ଦେଖ। ବହୁତଟେ ମିର୍ଚା ଫଲିଛେ। ମିର୍ଚା ତୁଲନୁ, ଇହାଦେ ଯାଉଛୁଁ ଘର୍। ଆଉ ଚାଲ ମୁଇଁ ତୁମକେ ଟିକେ ଦେଖେଇଦେମି କି ଆମର୍ ଖେତେ କାଣା କାଣା ଅଛେ ଯେ, କେଁ କେଁ ଚାଷ୍ କରିଛେଁ, ଚାଲ ଟିକେ ଦେଖେଇଦେମି। ତ ଦେଖ, ଇଟା ଇନ ବି ମିର୍ଚା ଜଗା ହେଇଛେ, ସେଟା ମାନେ ବି, ସେଟା ତ ମୋର୍ କାକା ଘରଟା। ତ ଇନ ଭେଣ୍ଡି ଜଗା ହେଇଛେ, ତାପରେ ହଁ, ହେଟା। ଇଟା ହଉଛେ ବେଗନ୍। ଇଟା ବେଗନ୍। ପେନ୍ ଦିଆ ହେଇଛେ। କଣ୍ଟାକ୍ଟ କର ଗାଇସ୍, କାହା କାହାକେ ଦରକାର ବେଲେ ବିକମୁ। ଆଜି ବେଲାରେ ହିଁ ଇଟା ପେନ୍ ଦେଇଥିଲୁ ଆମେ। କେତେ ମିର୍ଚା ତୁଲଲ ଦେଖୁଁ। ହପ୍ତେ ପଲେଇ ଯିବା ନା? ଓ, ଇନ ଚୁଆଁଟେ ଥିଲା। ଇଟା ଥିଲା। ଯେ ସେ ଜେପ୍ସି ଆନିକରି ଡୁଲି ବନାଲେ ବୋଲେ। କାଣା ଆନଲେ? କାଣା ଆନଲେ? ଜେପ୍ସି। ଜେପ୍ସି। ଜେପ୍ସି ଓ, କାଣା ସେଟା କହିଲେ? ଡିଏଫସି କି କାଣା? ନି, ସେ ହାତୀ ଚୋର୍, ହାତୀ ଚୋର୍। ହଁ, ହାତୀ ଚୋର୍ ଆନଲେ। ଆଉ ତାପି ଦେଲେ ସେ। ହାତୀ ଚୋର୍ ଏଟା, ଡିଏସପି ନି ସେ। ହଁ, ହାତୀ ଚୋର୍। ଜେସିବି, ଜେସିବି କହେସନ୍। ଜେସିବି କି ଜେସିବି ଯେ। ତ ଦେଖ। ତ ଗାଇସ୍, ଇଟା ଆମର୍ ଧାନ୍। ଆମେ ଇହାଦେ ପଲେଇ ଆସ୍ଲୁ ସିଧା, କେନି କହ ତ, ବଢ଼ଲ୍ ଗଛ୍ ତଲ୍କେ। ନି, ଏକ୍ଚୁଆଲି ବଢ଼ଲ୍ ତ ପାଚିନି, ବଟ୍ ନେମା ଯେନ୍ଟା ଖରେଇ ଥିବା, ସେଟା ନେଇକରି ଘରେ ପଚାମା। ଆଉ କାଲି ସକାଲୁ ବଢ଼ଲ୍ ଖାଇବାର ଗୁଟେ ଅଲଗା ମଜା ଏ। ତ ସେନ ଦେଖ, ସିତୁ ବଢ଼ଲ୍ ତୁଲୁଛନ୍। ଦେଖ, ମୁଇଁ ଏତେ ତୁଲି ପକାନି ବଢ଼ଲ୍। ଏ ଦେଖ। ମା। କଟା। ଏ ବୁଆ! ଇ, ମତେ ଲେଚି ଦେଲା। ଇଏ ବା। ଏ ବୁଆ। କେତେ ଇନ ବି ତିନି ଅଟକୁ ବୁଆ। ମରିଗଲି ଗୋ ମା। ଓ ମାଇ ଗଡ୍, କେଡ଼େ କିରା ଦେଖେଇ ଦଉଛେଁ ଗାଇସ୍, ର ଟିକେ ର। ତ ଗାଇସ୍, ଇଟା ଦେଖ, ସିତୁକେ ଲେଚି ଦେଲା, ମହାନ ମୁସ୍କିଲ ଭାଇ। ମରବା ନ ସିତୁ ଜଲଦି କରି। ଇଟା ଦେଖ ଗାଇସ୍, କେନ୍ତା ଦିଖୁଛେ ଦେଖ ଗାଇସ୍। ଓ ଭାଇ, କେନ୍ତା ଦିଖୁଛେ ଦେଖ ଗାଇସ୍। ସୋ ଫ୍ରେଣ୍ଡସ୍, ଫାଇନାଲି ଆମେ ଘରକେ ପଲେଇ ଆସ୍ଲୁ। ଆଜି ଭିଡ଼ିଓ ଏତରେ ହିଁ ରଖିଦେମା। ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କର, କମେଣ୍ଟ କରବାକେ ନି ଭୁଲବ। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ତ ମିଲମା ଫେର୍ ନେକ୍ସଟ ବ୍ଲଗ୍ରେ, तब तक के लिए ବାଏ, ଲଭ୍ you all, ଜୟ ମା ସମଲେଇ।